ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର୍। ତ ଦେଖୁନ୍, ମୁଇଁ ଆଜ୍ ମୁଡ୍ ଧୋଇଥିଲି ଆଉ କଲର୍ ଟିକେ ମାଖି ଦେଇଥିଲି। ମୁଇଁ ଭାବଲି ସେ ମେହେନ୍ଦି କଲର୍ ଆଏ ଭାବଲି, ଆଉ କିନି ମୁଇଁ ନା କଲିଆଟା ମାଖି ଦେଲି, ବେଲେ ମୋର୍ ବାଲ୍ ଟିକେ କଲିଆ ଦିଶୁଛେ। ଆଉ ଇନେ ଦେଖିଲେ ଆପଣମାନେ, ମୋର୍ ଚୁଡ଼ି ବି ଚେଞ୍ଜ କରିଦେଲି, ମୋର୍ ଟାଇମ୍ ପହଞ୍ଚି ଆସିଲାନ ବେଲେ। ଆଉ ଇଟା ଦେଖୁନ୍, ବାସନ୍ କୁସନ୍ କେତେ ଗୁରୁଦେଟ୍ ପଡ଼ିଛେ, ଏଟା ଏଖେନ୍ ଧୁଇବି। ଆଉ ମୋର୍ କମିହେନ୍ ଦେଖୁନ୍, କାଗଜ ପତରଟା ଗୁଟେ ଧରିକିରି ସେ କିନି ପାଠ୍ ପଢ଼ୁଥାଏ। ଆଉ ଏଟା ଆମର୍ ନନୀ ବିସ୍କୁଟ୍ ଡବା, ଏଖେନ୍ 4, 4:30 ହଉଛେ, ଏଖେନ୍ ଖାଏଲା। ତାପରେ କିନି ଇନେ କାନା, ମୁଇଁ ଏଟା ମୋର୍ ଶାଢ଼ୀକେ ଧୁଇଥିଲି, ଏଟା ଆମର୍ ସମ୍ବଲପୁରୀ ଶାଢ଼ୀ। ଆଉ ଏଟା ରିଭାଇଭ୍ ଲଗେଇ କାଜେ ମୁଇଁ ଏନେ ନି ଶୁଖେଇ, ରିଭାଇଭ୍ ଲଗେଇଦେଲି। ଆଉ ଏଟା ଏଖେନ୍ ଶୁଖାବି। ଦେଖୁନ୍, 4, 4:30ରେ। କାହିଁ ଯେ ରହି ଯାଇଥିଲୁ କହ? କାହିଁ ରହି ଯାଇଥିଲୁ ତୁଇ? ହେଁ? ସଭେ ଆସଲେ ଆଉ ତୁଇ କେନେ ଥିଲୁ? ବଦାସ ହଉଛୁ? ନି ବାହାରବୁ? ହଁ। ମୁଇଁ ଖୁରି ଗିନା ମାଜସି ନା। ମୁଇଁ ଆଗଲା ଲୁଗାଟାକେ ଛାତ୍ ଉପରେ ମୁଇଁ ଚଢ଼ି ଯାଉଛେଁ। ଏଟା ଦେଖୁନ୍, ଥକା ଲାଗିଯିସି, ହେଲେ ବି କାଁ କରବ। ଏଟା ନନୀର ପ୍ୟାଣ୍ଟ ସାର୍ଟ ଇରାନେ ଶୁଖେଇ ଦେଇଛେଁ। ଏଟା ରିଭାଇଭ୍ ଯେନ୍ଟା ଲଗେଇଛେଁ, ହେଟା ଏଖେନ୍ ଶୁଖେଇ କରି ଯାଉଛେଁ। ଏତ୍କି ଲୁଗା ଶୁଖେଇଥିଲି, ଏଟା ଶୁଖି ଯାଇଛେ। ଏଟା ମୋର୍ ଶାଢ଼ୀକେ ଶୁଖେଇ ଦେଲି। ଏଟା ନେ ଏଖେନ୍ 4:30 ବି ନି ହୁଏ। ଟାଇମ୍ ହେଇଯାଇଛେ କେତେ, କାହିଁ ଗଲା ଟାଇମ୍ଟା ବି ମୋବାଇଲ୍, 4:25 ହେଲାନ। ଦେଖ, ଖରା ଦଉଛେ ଆଉ ପବନ ମାରୁଛେ। ମୁଇଁ ତାର୍ ଚିମଟାଟା ବି ନି ଆନଲି। ଏଟା ଲୁଗା ଗିରାକେ ସବୁ ନେଇଯିସି। ଦେଖ, ଏଟା ଲୁଗା ଗିରା ଶୁଖିଛେ, ନେଇଯିସି ତଲେ ଉତରସି ଆଉ କଥା ଲାଗ୍ସି। ମୋର୍ ବାପା ଆଇଥାଏ, ମାଛ୍ ବିକିକେ ଆନିଥିଲା ତ ଯୁଡ଼େ ବଚଲା ବେଲେ ଆମର୍ ଦିଟା ପଶିଥିଲା ଆଉ ଭାତ୍ ଭୁତା ଦେଲି ମୋର୍ ବାପାକେ। ଆଉ ଏନେ ମୋର୍ ବାପା ବି ଆସ୍ଲେ। ଆଉ ଏନେ ଦୁହି ସମଧି ଯାକର୍ କଥା ଲାଗୁଛନ୍ ଭଲ ମନ୍ଦ। ଆଉ ବାପା ମାଛ୍ ଆନିଦେଇଥିଲା, ହେଟା ଫ୍ରାଏ କର୍ଲି, ରାତି ବେଲେ ସେଟା ରାନ୍ଧବି। ଯାଇଥିଲେ ନା ତ ରାନ୍ଧବାଟା ମୁଇଁ ତ ଆପଣମାନକେ ଦେଖେଇ ନି ପାରେ। ବାର୍ ବାର୍ ବେଲେ ଆସ୍ଲେ। ବାକି ମା ଗିରା ଯେନ୍ ଖର୍ଦା ନାଚି ଯାଇଥିଲେ, ହେଟା ମୁଇଁ ଦେଉଛେଁ, ଦେଖୁନ୍। କେନ୍ତା ଚଲା। ନାମ ବାସରି ରେ।